ମୋର୍ ଗୁଟେ ନୂଆ ବ୍ଲଗ୍‌କେ। ତ ମୁଇଁ ଇହାଦେ ବାହାରକେ ପଲେଇ ଆଇନି, ଯେନ୍ଟା କି ଭାଇ ଯାଇଥିଲେ 4 ବଜେନୁ ବନେ ବୁଲେଇ ଦେଲେ, ପାଏନ୍ ଆର୍ ପଟେ ଅଛେ ନ। ତ ଇହାଦେ ମୁଇଁ ରାସ୍କଡ଼ାକେ ଦେମି। ରାସ୍କଡ଼ାକେ ଦେଇ ସାରଲା ପରେ ମାଖନ୍, ଆମର୍ କାକେର୍ ଯାଉଛୁଁ, କାକେର୍‌କେ ଟିକେ ଦେବାର୍ ପଡ଼ବା ପାଏନ୍। ତ ମୋହିତ ଭାଇ, କାକେର୍ ପାଏନ୍ ଦେଲୁ ନ କି କେନ୍ତା? ମୋହିତ ଭାଇ, କାକେର୍ ପାଏନ୍ ଦେଲୁ ନ? ଇଏ ରେ, ବୋଲେ ବନେ କାମ ସରେଇ ଦେଲେ। ତ ମୁଇଁ ଘରେ ଥିନି, ବୋଲେ ମୋର୍ ବି ଘରେ ବହୁତ କାମ ଥିଲା। ତ ଇହାଦେ ମୁଇଁ ରାସ୍କଡ଼ା ପାଏନ୍ ଟିକେ ଦେମି, ପଟେ ଅଛେ ନ। ତ ଯୋଉ ସହଜ ପତର କର୍ମା। କୁବି କେତେ ହେଇଗଲାନ, ଇଟା 2 ମାସ୍ ହେଲାନ, ଆର୍ ଇଟା 10 ଦିନର୍ ପଛେ ଜଗା ହେଇଛେ ଇ ଗଛ୍। ତ ଏତେ ଖରା ବର୍ଷିଲା, ଏତେ ସବୁ ଆମର୍ କ୍ଷତି ହେଇଗଲା। ଖରା ଦେଖିଆ ପୁରା ସବୁ ଏଟା ହେଇଛେ। କୁବି ଗଛ୍, କୁବି ଖାର୍ ହେଇଗଲାନ ସବ୍। ତ ଇଟା ସବୁ କୁବି ଜଗେଇଥିନୁ, ଇଟା ସବୁ ଭାଁରେକେ, ଇ ରାସ୍କଡ଼ା ଇନ ବି ଇଟା କୁବି ଜଗା ହେଇଥିଲା। ତ ଏତେ ଖରା ବର୍ଷିଲା ଯେ ସବ୍ ଆମର୍ ସରିଗଲା, ନାଇଁ ହେଲେ ବି ଆମର୍ ବହୁତ ଟଙ୍କା କ୍ଷତି ହେଇଗଲା। ତ ଗଭର୍ନମେଣ୍ଟ ବି କିଛି ନି ଦେଲେ, ଟଙ୍କାଟେ ବି ନି ଦେବାର୍, ତାହେଲେ କେନ୍ତା କରବେ ଦେଖମା। ଟୋଟାଲ୍ କୁବି ଗଛ୍ ତ ଆମର୍ ଥିଲା 23,000, ହଁ, ହେନ୍ତା 23,000 ପାଖାପାଖି ଥିଲା। ସିଆଡ଼େ କୁବି ବାହାରୁଥିଲା ନ, ଆର୍ ଇଟା ଇଆଡ଼େ ଇଟା ବାହାରିଥିତା, ଇଟା ସବ୍ ଫେଚ୍ ଫେଚ୍ କରି ବାହାରିଥିତା। ଇଟା ସରଲେ ଇଟା, ଇଟା ସରଲେ ହେଟା, ହେନ୍ତା କରି ଫେଚ୍ ଫେଚ୍ କରି ବାହାରିଥିତା। ତ ଇଟା ସବୁ ଏନ୍ତା ଜଗା ହେଇଥିଲା, ଖରା ପିଟି ଦେଲା, ଏ ସବ୍ ପାର୍ ହେଇଗଲା, ପୁରା 100% ସବ୍ ସରିଗଲା। ତ କିଛି ଗଭର୍ନମେଣ୍ଟ ବି କିଛି ଆମକୁ ଏତେ ନି କଲେ, ଖାଲି ଡକୁମେଣ୍ଟ ନେଇଛନ୍। ଡକୁମେଣ୍ଟ ତ 2 ମାସ୍ ହେଲାନ ନେଇଛନ୍, କିଛି ନି ପଡ଼ବାର୍। ସେ ଘରର 4000 ଟଙ୍କା ପକେଇଛନ୍ ଖାଲି, ହେତି ଘର୍ କ୍ଷତି ହେଇଯିବି, 4000 ଟଙ୍କା ଖାଲି ପକାଲେ। ଇହାଦେ ରାସ୍କଡ଼ା ଶାଗ୍‌କେ ଟିକେ ପାଏନ୍ ଟିକେ ବୁଲେଇ ଯିବାର୍ ପଡ଼ବା ବୋଲେ, ଭାଇ ତ ବନେ ବୁଲେଇ ଆଇଲେ ନ, କାଠି ପତର୍ ଟିକେ କରବେ, ମୁଇଁ ଯାଏସିଁ, ପାଏନ୍ ଟିକେ ବୁଲାବାର୍ ପଡ଼ବା। ଭାଇ, ଯା, ଯା, ଯା। ପଟେ ଅଛେ ନ ପାଏନ୍ ବୁଲା, ଇଆଡ଼େ ମୋର୍ ମା ଚାହା ଆନଲା ନ ପିଇମୁ। ଚା ପାଏନ୍ ପିଆ ତ ଇହାଦେ ସରିଗଲା, ଯୋଉ ଇହାଦେ କେନ୍ କାମ୍ କର୍ମା ଯେ ହେଟା ଟିକେ କର୍ମା। ଇଆଡ଼େ ତ ଲଟା ବଛା ହେଟା ଚାଲିଛେ ବୋଲେ ଇହାଦେ ଫିକ୍ମା। ହଁ। ଯେତେ ଲଟା ବାଦ୍ ଥିଲେ ଏତେ ତ ଫିକି ଦେନୁ ନ, ଇହାଦେ ଇଟା ଗୋଧ ଟିକେ ଇଟା ଚାଞ୍ଚି ଦେଉଛୁଁ, କାଁ ବୋଇଲେ ଇଟା ବିହନ୍ ପକେଇ ଦେସି କିନି। ଆମର୍ ଚାଞ୍ଚବାର୍ କାମ୍ ତ ଇଟା ସରିଗଲା, ଇହାଦେ ଇଟା ଆଡ଼ ଅଛି। ତ ଏଜ୍ ବେଲେକର୍ କାମ୍ ତ ଆମେ ସରେଇ ଦେନୁ ନ ବୋଲେ ବହୁତ ଖରା ହେସି, ହେଥିର୍ ଲାଗି ଆମେ ବଢ଼ି ପୁର ହେଇକରି ବଢ଼ି ପୁର କାମ୍ ସରାସୁଁ। ତ ହେମାନେ ବି ଆରୁ ଘଣ୍ଟେ କାମ୍ କରବେ ନ, ତ ହେମାନେ ବି ପଲେଇ ଆଇବେ ନ। ତ ଜହ ଖରାରେ କାମ୍ ନି କରିବେ, ଯେନ୍ ଖରା ହଉଛେ ଯେ। ଆର୍ ଜୁନ୍ ମାସର୍ ଇଟା ଜୁନ୍ 14 ତାରିଖ, ଜୁନ୍‌ରେ ଏତେ ଖରା ହଉଛେ ନି କହନ। କୁବି ଗଛ୍ ଖରାର୍ ଲାଗି ଟିକେ ଦବି ଦେଲା ବୋଲେ କୁସାବାର୍ କଥା ନ, ନି କୁସାବାର୍ ତେଲ୍ ଟିକେ ଲେଟ୍ ଲାଗ୍ବା। ବୋଲେ ଖରାର୍ ଲାଗି ଫେର୍ ଇଟା ଜଗାନୁ, ନେଲେ ସିଜନ୍ ଏକା ପଲେଇଗଲାନ ଇତାର୍। CFL 1522 ଇଟା ଜଗେଇଛୁଁ ସବୁ।